କଥାନି ବଉଲାର୍ ବଂଶଧର୍। ସକାଲୁ ସକାଲୁ ବଡ଼ା ଉସ୍ତେ ଦାମୁର୍ ଛୁଆ ମା'ର୍ ଗୁରସ୍ ପିଉଥିସି ବେଲକେ ନିଠୁର୍ ମାଲିକ୍ ତାହାକେ ବରକସି ଘିଚି ନେସି ଆରୁ ଧୁରିଆନ ବାନ୍ଧି ଦେସି ଗୁରସ୍ ଦୁହିବାର୍ ଲାଗି। ଖାଲି ଗୁରସ୍ ଖାଏବାରଟା ମାଲିକ୍ ଜାନିଛେ। କେଭେଁ ଗୁହାଲ୍ ସାଫ୍ ନାଇଁ କରେ କି ଗାଏ ଦାମୁରର୍ ଯତନ୍ ବି ନି କରେ। ହେଥିର୍ ଲାଗି ମାଲିକ୍ ଉପରେ ଦାମୁରର୍ ବଡ଼ା ରିସ୍। ଦିନେ ପତରା ତରେ ଚଲ୍ଲା ବେଲକେ ଦାମୁର୍ ତାର୍ ମା'କେ ନିଜର୍ ମନର୍ କଥା କହେଲା, "ଆଏଜଠାନୁ ଆରୁ ଗୁହାଲ୍କେ ନି ଫିରୁନ।" ଗାଏ ଶୁନି ବୁଝେଇ କରି କହେଲା, "ଆମର୍ ଜାତିର୍ ଗର୍ବ ଆରୁ ଗୌରବ ବଉଲାର୍ କଥା ଯେନ୍ କହିଥିଲି, ଭୁଲିଗଲୁ କାଏଁ? ସେ ବାଘକେ କଥା ଦେଇଥିଲା ଫିର୍ମି ବଲି, ଆରୁ ଫିରିଥିଲା। ମତେ ବି ମାଲିକ୍ ଢିଲି ଦେଇଛେ, ମୋର୍ ଉପରେ ବିଶ୍ୱାସ କରି। ଆରୁ ମୁଇଁ ବି ତାହାକେ ମନେ ମନେ କଥା ଦେଇ ଆସିଛେଁ ଯେ ଚରି କରି ନିଶ୍ଚେ ଗୁହାଲ୍କେ ଫିରି ଆସ୍ମି। ମାଲିକର୍ ମୋର୍ ପ୍ରତି ବିଶ୍ୱାସ ଆରୁ ମୁଇଁ ତାହାକେ ଦେଇଥିବା କଥା କେନ୍ସିଟାକେ ମୁଇଁ ଭାଙ୍ଗି ନାଇଁ ପାରେ।" ଏତ୍କି କହିକରି ଗାଏ ଫିରବାର୍ ବାଟ୍ ଧର୍ଲା। ଦାମୁର୍ ବି ମା'ର୍ ପଛେ ପଛେ ଚାଲ୍ଲା।